ଜୁହାର, ଜୟ ମା ମାଣିକେଶ୍ୱରୀ, ଆଉ ସ୍ୱାଗତ କରୁଛେ ତମକେ ଆଉ ଗୁଟେ ମିନି ବ୍ଲଗ୍‌ରେ। ତ ସକାଲ ସକାଲ ମୁଇଁ ପଲେଇ ଯାଏସିଁ ୟାର ପାଷ୍ଟିଗୁଡ଼ିକେ, ଯେନ୍ତା କି ପାଷ୍ଟିଗୁଡ଼ି ମୁଇଁ ପହଞ୍ଚିସିଁ, ଦେଖସିଁ ଯେ କେନ୍ ଆଡ଼େ ବୋଲି ମୋର୍ ସାଙ୍ଗକେ ଫୋନ୍ କରସିଁ, ସେମାନେ କହେସନ୍ ପଞ୍ଚାୟତରେ ବୋଲିକରି, ତ ମୁଇଁ ପଲେଇ ଯାଏସିଁ ପଞ୍ଚାୟତକେ। ଆଉ ଦେଖିପାରୁଥିବ, ତ ତମେ ଦେଖିପାରୁଥିବ ମୁଇଁ କାର୍ ପାଖକେ ଆଇଛେଁ, ଆମର୍ ପ୍ରିୟ ସାହୁ ବାବୁ ପାଖକେ। ତ ଏଇ ଜିନିଷଟା ହଉଛେ ୟା DJIର ମ୍ୟାଗ୍ନେଟିକ୍ ମାଉଣ୍ଟ, ଇଟାର ବିନା ହେଲମେଟ୍ ନାଇଁ ଲାଗିପାରେ ଏଇ ଜିନିଷଟା, ତ ସେଥିର୍ ଲାଗି ବ୍ଲଗ୍ସ ମାନେ ନାଇଁ ଆସବା। ତ ଇଟା ନେଲା ପରେ ୟା ସାହୁ ବାବୁକେ ମୁଇଁ ବିଦାୟ କରସିଁ। ଇଟା ହଉଛେ ଚଉଗାଁ ଦୁଲୁଦା ଗ୍ୟାରେଜ୍, ତମେ ଦେଖିପାରୁଥିବ, ବହୁତ ଲୋକ୍ ବହୁତ ଭିଡ଼ିଓ ଦେଖି ସାରିଥିବ ଏନଟା। ତ ଇନେ ମତେ ଲଗାବା ଅଛେ ୟାର ସିଟ୍ କଭରଟେ। ତ ସିଟ୍ କଭରଟା ଦେଖ, ଖୋଲା ଖୋଲି ହେଇଛେ, କେତେ ଅବସ୍ଥା ହେଇଯାଇଥିଲା ଦେଖିପାରୁଥିବ। ଆଉ ଭାଇଟେ କମେଣ୍ଟରେ ବି କରିଥିଲେ ୟାର ସିଟ୍‌ଟା ଚେଞ୍ଜ କର ବୋଲି। ତାପରେ ସିଟ୍ କଭର ଦେଖବା ଲାଗି ପଲେଇ ଯାଇସି, କେନ୍ଟା ଅଛେ ଆର୍ କେନ୍ତାଟା ନାଇଁ ବୋଲି। ତ ମତେ ଇ ବ୍ଲାକ୍‌ଟା ପସନ୍ଦ ଆସିଥିଲା। ତ ଇଟା କାଫି ମୋଟା ଥିଲା, ତ ଏତେ ଭଲ୍ ନାଇଁ ଲାଗୁଥେ ତାପରେ। ତ ସେଥିର୍ ଲାଗି ଆମେ ଇଟାକେ ବଦଲେଇ ଦେଲୁ, ଆର୍ ରେଡ୍ ଆଣ୍ଡ ବ୍ଲାକ୍‌ଟା ଯେନ୍ଟା ଅଛେ, ଇଟାକେ ଆମେ ଲଗାଲୁ। ସେଟା ବି ଯେନ୍ଟା ଆଗ ଆର୍ ପଛ୍ ଆଡ଼େ ସେଟାକେ ଆମେ ଏକ୍ସଚେଞ୍ଜ କରିଦେଲୁ, ଆର୍ ଯେନ୍ ରେଡ୍ ଆଡ଼ଟା ସେଟା ଆମେ ପଛ୍ ଆଡ଼େ ଲଗାଲୁ। ତ ଫାଇନାଲ୍ ଲୁକ୍‌ଟା କିଛି ଏନ୍ତା ଅଛେ ଗାଇସ୍, ଦେଖିପାରୁଥିବ। ଆଉ ସ୍କ୍ରୋଲ୍ କରବା ଆଗରୁ ଭାଇ ଫଲୋ ମାରି କରିଦିଅ। Okay, bye.